ଶିବଲିଙ୍ଗରେ କିଏ ମାଂସ ଭୋଗ ଲଗେଇଥିଲେ? ଟିକେ କହିବେ। ଅତି ସୁନ୍ଦର ଭାବରେ ଆମର ଆଜ୍ଞା 50 କୋଟି ଭାରତ ମୁଦ୍ରା ପ୍ରଦାନ କଲେ। ଆଉ ପ୍ରଶ୍ନଟେ କରିଛନ୍ ଯେ ଶିବଲିଙ୍ଗରେ ମାଂସ ଭୋଗ କିଏ ଚଢ଼େଇଥିଲା, ତାର ନାଁ କାଣା, ଆର୍ କେଉଁ କାରଣ ଲାଗି ସେ ମାଂସ ଭୋଗଟା ଚଢ଼େଇଥିଲା? ଅତି ସୁନ୍ଦର ଭାବରେ ଆଜ୍ଞା 50 କୋଟି ଭାରତ ମୁଦ୍ରା ପ୍ରଦାନ କରିକରି ପ୍ରଶ୍ନ ଗୁଟେ କରିଛନ୍। ଯାହା ବି ଜାଣିଛୁ କହେମା ଆଜ୍ଞା। ତେଣୁକରି ଆପଣ ଯେନ୍ ସମ୍ବଲପୁରୀ ବୋଲଛନ୍, ଆପଣଙ୍କଟା ବି ଦେମା, ଆଉ ଆଜ୍ଞା ଯେନ୍ ପ୍ରଶ୍ନଟେ କରିଛନ୍, ଆଜ୍ଞାଙ୍କର ଉତ୍ତର ବି ଦେବାକେ ପଡ଼ବା। ସଖା, ତେଣୁକରି କାଣା ହେଇଛେ ଜାଣିଛ? ଆଜ୍ଞା ଶୁଣ ଶୁଣ ସନ୍ଥ ଜନ ଦେଇ କରି ମନ। ଶୁଣ ଶୁଣ ସନ୍ଥ ଜନ ଦେଇ କରି ମନ, ଆଜ୍ଞା ଦେଇ କରି ମନ। ପଚାରିବା ପ୍ରଶ୍ନ ଆଜ୍ଞା କର ଶ୍ରବଣ। ପଚାରିବା ପ୍ରଶ୍ନ ଆଜ୍ଞା କର ଶ୍ରବଣ। ଶିବଲିଙ୍ଗରେ କିଏ ମାଂସ ଭୋଗ ଚଢ଼େଇଥିଲା? ସଖା, କାଣା ହେଇଛେ ଜାଣିଛ? ଆଜ୍ଞା କନପା ବୋଲିଣ ଏକ ଶବର ଯେ ଜାଣ। କନପା ବୋଲିଣ ଏକ ଶବର ଯେ ଜାଣ। ଆଜ୍ଞା ଶବର ଯେ ଜାଣ। ଅରଣ୍ୟକୁ ଦେଖ ଦିନେ କରିଲା ଗମନ। ସେ ସ୍ଥାନରେ ଶିବଲିଙ୍ଗକୁ ଯେ ସେ ଦେଖିଲା। ମନ ମଧ୍ୟରେ ଦେଖ ସେ କନପା ଭାବିଲା। ତାର ପାଖରେ ଆଜ୍ଞା କିଛି ଦ୍ରବ୍ୟ ଯେ ନାହିଁ, କି କରିବି ବୋଲି ସେହି ମନେ ବିଚାରଇ। ମୃଗ ମାଂସ ଆଣି ଦେଖ ଭୋଗ ଲଗାଇଲା। ମୃଗ ମାଂସ ଆଣି ଦେଖ ଭୋଗ ଲଗାଇଲା। କନପା ଶବର ବୋଲି ତାର ନାମ ଥିଲା। କନପା ଶବର ବୋଲି ତାର ନାମ ଥିଲା। ତାର ନାଁ ଥିଲା କନପା ଶବର। ସେ କନପା ଶବର ମୃଗ ମାଂସ ଆନିକରି ଶିବଲିଙ୍ଗରେ ଚଢ଼େଇଥିଲା। ହେଲେ କାଣା କରିଛେ ଜାଣିଛ? ଏକ ବ୍ରାହ୍ମଣ ଯେ ଦେଖ ଆସି ପ୍ରବେଶିଲା, ଶିବଲିଙ୍ଗକୁ ଯାଇଣ ଦେଖିଣ ସେ ଦେଲା। ମୃଗ ମାଂସ ଦେଖ ଚଢ଼ା ହୋଇଛି ଯେ ଜାଣ, ମନେ ମନେ ବ୍ରାହ୍ମଣ ଯେ ଭାବଇ ଯେ ପୁଣ। କିଏ ମାଂସ ଚଢ଼ାଇଲା ମନେ ବିଚାରିଣ, ମନ ମଧ୍ୟରେ ଦେଖ ସେ ଭାବିଲା ବ୍ରାହ୍ମଣ। ଆଜି ଦେଖିବି ବୋଲିଣ ମନରେ ଭାବିଲା, ଉଜାଗରରେ ଦେଖ ସେ ବ୍ରାହ୍ମଣ ରହିଲା। ଉଜାଗରରେ ଦେଖ ସେ ବ୍ରାହ୍ମଣ ରହିଲା। ସେଇ କନପା ଶବର ଯେତେବେଲେ ମୁର୍ଗ ମାଂସ ନେଇକି ଶିବଲିଙ୍ଗରେ ଦଉଛି, ଏକ ବ୍ରାହ୍ମଣ ଆଜ୍ଞା କାଣା କଲେ ବୋଲେ, ଦେଖିଲେ, ସବୁକେ ଝାରି ପୁଛି ଦେଲେ, ଦେଖିଲେ ଯେ ମୁର୍ଗ ମାଂସ ଚଘା ହେଇଛି। ହେଲେ ସେ କେନ୍ତା ବତରେ ସେ ଶବର ଜାତିରେ କାଣା ଜାନବା, ନିଜର ମୁଖରେ ପାଏନ୍ ଧରିକରି ଆନିକରି ପୁଚକା ପୁଚକା କରି ଶିବଲିଙ୍ଗକେ ସଫା କରି କରି ମୁହେଁ ପକେଇ କରି, ତାକେ ସଫା କରି କରି ମୁର୍ଗ ମାଂସରେ ଚଘେଇଛେ। ହେଲେ ପ୍ରତିଦିନ ଯେତେବେଲେ ଚଘଉଛେ, ହେଲେ ସେଇ ସମୟରେ କାଣା ହେଇଛେ ଜାଣିଛ? ଆଜ୍ଞା ଡାହାଣ ନୟନରୁ ଯେ ରୁଧିର ବହେ ଧୀର ଧୀର। ମନ ମଧ୍ୟରେ ଭାବିଲା ସେ କନପା ଶବର। ଦେବୀ ଆଖିରୁ ସେଇ ଶିବଲିଙ୍ଗରୁ ରୁଧିର ମାନେ ରକ୍ତ ଝର ଝର ହେଇକି ବୋହି ଯାଉଛେ। ଇଆଡ଼େ ବ୍ରାହ୍ମଣ ଆଜ୍ଞା ଦେଖୁଛନ୍, କନପା ଶବର ଯାଉଛେ ମାଂସ ଚଘେଇ। ସେଇ ସମୟରେ ଦେଖିଦେଲା ଯେ ସେଇ ଶିବଲିଙ୍ଗର ଡେବ୍ରି ଆଖିରୁ ରକ୍ତ ଝର ଝର ହେଇକି ବୋହି ଯାଉଛେ। ସେନ ସେ ଶବର କାଣା କରସି, କାଣା କରସି ବଏଲା। ଶବର ମାନେ କାଣା ଧରସନ୍? ଧନୁ ଶର ଧରସନ୍ ଆଜ୍ଞା। ଧନୁ ଏବଂ ଶର ଧରିକରି ଯାସନ୍। ଆଜ୍ଞା, ସେ ଶର ମନରୁ ଦେଖ ନିଜ ଆଖି ନେଇ। ଆର୍ ଶିବଲିଙ୍ଗରେ ଦେଖ ଆଜ୍ଞା ଲଗାଇଲା ସେଇ। ମନେ ଚିନ୍ତା କଲା ଶବର ଯେ ଏ ଶିବଲିଙ୍ଗର ଡେବ୍ରି ଆଖିରୁ ଯେହେତୁ ଗୁଟେ ରକ୍ତ ଝର ଝର ହେଇ ବୋହି ଯାଉଛେ ବଏଲା, ସେ ଆଁଖକେ କାଢ଼ିଦେଲା। ଆଉ କାଣା କଲା? ନିଜର ଆଖିକେ ଟାଣି କରି, ନିଜର ଆଖିକେ ଖୋଲି କରି ନେଇକରି ଶିବଲିଙ୍ଗର ସେ ଡେବ୍ରି ଆଖିରେ ଲଗେଇଦେଲା। ହଁ, ଲଗେଇଦେଲା ଯେତେବେଳେ ସେ ଆଖିର ରକ୍ତ ବନ୍ଦ ହେଇଗଲା। ତାପରେ କାଣା ହେଲା ଜାଣିଛ? ବାମ ଆଖିରୁ ରୁଧିର ବହେ ଝର ଝର, ମନ ମଧ୍ୟରେ ବିଚାର କଲା ସେ ଶବର। ଡେବ୍ରି ଆଁଖ ତ ଶବର ଗୁଟେ ଦେଇଦେଲା, ତାର ଗୁଟେ ଭୋଜନୀ ଆଁଖଟେ ଅଛେ। ଦେଖଲା ଶିବଲିଙ୍ଗର ଯେନ୍ ଡେବ୍ରି ଆଖିରେ ରକ୍ତ ବହୁଥିଲା, ସେଟା ବନ୍ଦ ହେଇଗଲା। ଫେର୍ ଭୋଜନୀ ଆଖିରୁ ରକ୍ତ ଯେତେବେଳେ ଭରଲା, ମନେ ବିଚାର କଲା, କେନ୍ତା କରସି ବଏଲା। ହେଁ, ଏ ଡାହାଣ ପାଦକୁ ନେଇ ଶିବଲିଙ୍ଗରେ ସ୍ଥାପିଲା। ବାମ ଆଖିକୁ ଯେ ଦେଖ ଶବର କାଢ଼ିଲା। କେନ୍ତା କରସି ବଏଲା? ଗୁଟେ ଆଁଖ ତ ମୋର୍ ଡେବ୍ରି ଆଁଖ ଦେଇଦେଲି ନ, ଭୁଜନି ଆଖିରୁ ଯେହେତୁ ଶିବଲିଙ୍ଗରୁ ରକ୍ତ ବାହାରୁଛେ, କେନ୍ତା କରସି ବଏଲା? ଆଉ ଡେବ୍ରି ପାଦକେ ନେଇକରି ଶିବଲିଙ୍ଗରେ ରଖଲା, ଆର୍ ଭୁଜନି କେନ୍ତା କରି ଆଁଖକେ କାଢ଼ି କରି ନେଇକରି ଫେର୍ ଟାମଡ଼ି କରି ସେନ ଲଗେଇଦେଲା। ଆବିର୍ଭାବ ହେଲେ ଦେଖ ପ୍ରଭୁ ଭଗବାନ। ଆବିର୍ଭାବ ହେଲେ ଦେଖ ପ୍ରଭୁ ଭଗବାନ। ବ୍ରାହ୍ମଣ ଲୋକିଣ ସତେ ଦେଖୁଅଛି ଜାଣ। ଧନ୍ୟରେ ଶବର ବୋଲି ଆଦେଶ ଯେ ଦେଲେ। ଧନ୍ୟରେ ଶବର ବୋଲି ଆଦେଶ ଯେ ଦେଲେ। ବ୍ରାହ୍ମଣ ଲୋକିଣ ଆଜ୍ଞା ଦେଖୁଅଛି ହେଲେ। ଏଟା ଆଜ୍ଞା ଗଞ୍ଜାମ ଜିଲ୍ଲାରେ ଭାରତ ଲୀଳାରେ ଆଜ୍ଞା ମାନେ କିଛି ଗୁଟେ କହିଥିଲେ, ସେ ଜିନିଷକେ ନେଇକରି କହୁଛୁ। ଆଉ ସେଥିନ୍ ଅନେକ ଜିନିଷ ମାନେ ଅଛେ, ତାହେଲେ ଆଗକେ ବହୁତ ଅଛେ। ଆଉ ମାଂସ ଭୋଗ ଯେନ୍ ଚଘେଇଥିଲେ, ତାର୍ ନାଁ ହେଲା ଆଜ୍ଞା କନପା ଶବର। କନପା ଶବର ବୋଲିକରି ତାର୍ ନାଁ। ଆଉ ଶିବଲିଙ୍ଗରେ ଆଜ୍ଞା ମାଂସ ଭୋଗ ଚଘେଇଥିଲା। ଯାହା ଜାଣିଥିଲି ମୁହିଁ କହିଲି ସଭାର, ଯାହା ଜାଣିଥିଲି ମୁଇଁ କହିଲି ସଭାର, ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର। ସଖା, ଇ ସକାଲ ପୁଆ ଯେ ଯଦି ଦୋଷନା କର୍ମା, କାହାର ଲାଗି ମୁଇଁ ଏନ୍ତା ହଉଛେ? ନାଇଁ, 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 ତମେ କହ। କାହାର ଲାଗି ମୁଇଁ? ମାଝି ଲକ୍ଷ୍ମୀ, ମାଝି ଦୁର୍ଗା, ମାଝି ଗୁଟେ କାଲି, ଆର୍ ମାଝି ଗୁଟେ ଚାହେଁଲେ ସବୁ ଗାଁ ପଛେ ଜାଲବୁ। ହଁ, ହଁ। ମୋର୍ ଡୁଙ୍ଗରିପାଲି ବି ନି ଜାଲବୁ। ଏ ବା, ସବୁ ଗାଁ ଜାଲବା ବୋଧେ, ମୋର୍ ଡୁଙ୍ଗରିପାଲି ବି ଛାଡ଼ି ଦେଇଥିଲି। ହେନ୍ତା କି? ହେ ଚଖେଇ ଦେଲୁ କେଁ ପିରତି ନିଶାରେ। ହେ ଚଖେଇ ଦେଲୁ କେଁ ପିରତି ନିଶାରେ। ଦେଖିଆ ପାଉଛେ ଦଶା। ଏତ୍କି ଧୋକା ଦେବେ ବୋଲି ଯଦି ଜାନିଥିଲେ, ହେ କଦମ ତଲେ ଯେନ୍ ଦେଖିଲି ପନତ କାନିକେ ଛିଦେଲି ବୋଲିକରି ମୋର୍ ଭୁଲ୍ ହେଇଗଲା। ହେ ପନତ କାନିକେ ଟିକେ ଘିଚିଦେଲି। ମୋର୍ ପନତ କାନି ଘିଚିବୁ କାଁ? ଘିଚିଦେଲି ଟିକେ ବୋ। ନାଇଁ ଧରିବ, ଘିଚିଲି ଖାଲି ଟିକେ। ଆରେ ନାଇଁ ଜାନିଥିଲି ଧୋକା ଦେବୁ ବୋଲି ଗୋ, ମତେ ଧୋକା ଦେବୁ ବୋଲି। କେତେ ଆଶା ମୁଇଁ କରିଥିଲି ଧନରେ, ତତେ ମୁଇଁ ପାଇମି ବୋଲି। ବରବାଦ କଲୁ ମୋର ଟଙ୍କା ପଇସାରେ, ହେ ମୋର ବରବାଦ କଲୁ ମୋର ଟଙ୍କା ପଇସାରେ। ଦେଖିଆ ପାଉଛେ ଦଶା। ହେ ପିଠି, ହେ ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ହେ ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଦେଖିଆ ପାଉଛେ ଦଶା, ବରବାଦ କଲୁ ମୋର୍ ଟଙ୍କା ପଇସାରେ। ଦେଖିଆ ପାଉଛେ ଦଶା। ହେ ତ୍ରେତୟା ଯୁଗେ ହେ ପନତ କାନିକେ ଧରିଥିଲି, ହେ ପନତ କାନିକେ ଧରିଥିଲି ଯେ ସେ ପନତ କାନିକେ ମତେ ସୋର୍ ଲାଗଲା। ମାନେ ତାର ଭାବର ଅର୍ଥ ଥିବାର କଥା ଆଜ୍ଞା, ସମ୍ବଲପୁରୀ ଗାଇଲେ ବି ତାର ଭାବର ଅର୍ଥ ଥିବାର କଥା। ଯେ ହେ ତ୍ରେତୟା ଯୁଗେ ରାମଚନ୍ଦ୍ର ଭଗବାନ ମା ସୀତାଙ୍କର ପନତ କାନିକେ ଧରିଥିଲେ ପାତାଳକେ ଗଲା ବେଲେ। ହଁ, ଯେତେବେଲେ ପନତ କାନିକେ ଧରିଥିଲେ, ମା ସୀତା ସତ୍ କରିଥିଲେ, ପ୍ରଭୁ, ଇ ଜନ୍ମେ ମତେ ନାଇଁ ପାଇପାର, ଦ୍ୱାପର ଯୁଗେ ବାଧ୍ୟ ଭେଟ କର୍ମା। ସେ ଦ୍ୱାପର ଯୁଗ ଗୁଟେ ଯୁଗ ବିତିଗଲା। ଆରେ ଭଲ ପାଏସି ବୋଲି ମତେ କଲୁ କେତେ ମନା, କେ ରସିଆ ଆସି କରିଦେଲା କାଏଁ ଚିହ୍ନାରେ, ଏଭେ ମତେ କଲୁ ବାହାନା। ଭଲ ପାଏସି ବୋଲି ମତେ କଲୁ କେତେ ମନା, କେ ରସିଆ ଆସି କରିଦେଲା କାଏଁ ଚିହ୍ନା ଗୋ, ଏଭେ ମତେ କଲୁ ବାହାନା। ନାଇଁ ଜାନିଥିଲି ଧୋକା ଦେବୁ ବୋଲି ଗୋ, ମତେ ଧୋକା ଦେବୁ ବୋଲି। କେତେ ଆଶା ମୁଇଁ କରିଥିଲି ଧନରେ, ତତେ ମୁଇଁ ପାଇମି ବୋଲି। ମୋର୍ ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ଏ ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଏ ଦେଖିଆ ପାଉଛେ ଦଶା, ବରବାଦ କଲୁ ମୋର୍ ଟଙ୍କା ପଇସାରେ, ଦେଖିଆ ପାଉଛେ ଦଶା। ସଖା, ତମେ ଯେ କରି ଯଦି ନାଇଁ ଆନିଦେବ, ହଁ, ମୋର୍ ଜୀବନ ଗଲା। ବିଦା? ହଁ। ମୁଇଁ ଯିବା ତ ଫେର୍ ନାଇଁ। ବୋଇଲେ କେନ୍ତା କର୍ମା? ଯିବାର ଲୋକ ଅଛନ୍। କିଏ ଅଛନ୍? ଅଛନ୍। କହ, ଡାକମା। ସେ ଉଦ୍ଧବର ମା। ଉଦ୍ଧବର ମା? ଖଲ୍ଲେକାରର ମା ବୋ। ଓ, ଆମର ସେ ଗୋପପୁର। ଦୂତୀ ବୁଢ଼ୀ। ଦୂତୀ ସୈନକେ ଡାକଲେ? ହଁ, ହଁ, ହଁ। ସତେ ଆବେ? ସେଟାକୁ ଡାକ, ସେ ଆସିଲେ ତମର କାମ ସବୁ ଫିନିଶ ହେଇଯିବା। ଆମର ଗୋପପୁରର ଉଦ୍ଧବର ମା ଦୂତୀକେ ଡାକଲେ? ହଁ, ହଁ। ଏଇ ମନସ୍କାମନା ପୂର୍ଣ୍ଣ ହେଇଯିବା? ପୂର୍ଣ୍ଣ ହେଇଯିବା ବୁଆ। ତାହେଲେ ଦୂତୀକେ ଡାକମା? ହଁ। କେନ୍ତା ବୋଧେ ଡାକମା? ରସେଇ ବସେଇ ଫସେଇ କରି ଡାକ। ଫସେଇ ନି ବଲବ ହୋ ଦୂତୀକେ। ହଁ, ରସେଇ। ହେ ସୁନା ଗୁରିକେ ମୁଇଁ ଦେଖଲା ବେଲୁ, ଏ ଧନ ମାଲିକେ ମୁଇଁ ଦେଖଲା ବେଲୁ, ଇ ମୋର୍ ମନେ ଶୀତନା ବନା ରେ ସୁନା, ମୋର୍ ରାନୀ, ମୋର୍ ମୀରା। ଏ ଧନ ମାଲିକେ ମୋର୍ ଦେଖଲା ବେଲୁ, ମୋର୍ ମନେ ଶୀତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା। ଧନ ମାଲିକେ ମୋର୍ ଦେଖଲା ବେଲୁ, ଏ ଧନ ମାଲିକେ ମୁଇଁ ଦେଖଲା ବେଲୁ, ମୋର୍ ମନେ ଶୀତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା।